ଗାଇସ୍, ତ ଏଇଟା ଦେଖ, ଢୁଲା, ମୁଇଁ ଆର୍ ନନ୍ଦୁ ପିଲା କରି କାମ ବାହାରି ପଡଲୁ। ଲାଇକ୍ କର, ସବସ୍କ୍ରାଇବ କର ଗାଇସ୍। ଆର୍ କାଣା କହେମୁ ଗାଇସ୍, କାମ କରୁଛୁ ତ ଭିଡିଓ ନାଇଁ ବନେଇ ପାରବା। ତ ଆଜି ଭିଡିଓ ବନାମା, ଆଜି ସନ୍ଧ୍ୟାକେ ଛାଡ଼ମା ହେଲା। ଗଲେ ଏଇଟା ମୋର ମାର୍ସା ଡୁଲା। ଏଇଟା ଅଧା ପାର୍ଟି ବାଲେ ଦେଖ, ଏଇଟା କାମ ଚାଲିছে। ଗାଡ଼ି ରଖିଦେଇଛୁ ରାସ୍ତାରେ ଦେଖ। ଲା ଡୁଲା। ଆର୍ ଦେଖ ଗାଇସ୍, ଆମର ଦୁଇ ଜାଗାରେ କାମ ଚାଲିছে। ଗୁଟେ ଘରେ ଏଟା ଚାଲିছে, ଆର୍ ଗୁଟେ ଇଆଡ଼କେ ଚାଲିছে। ଚାଲ ଦେଖ। ଦେଖ, ଏଟା ବାଲ୍ ପଡ଼ିছে, ଗେଠି ପଡ଼ିছে। ଆର୍ ଏଟା କାଲିର କାମ କରିଛୁ, କାଲିର ତ ଭିଡିଓ ନି ବନେଇ ପାରି, ବର୍ଷା ବି ଖୁବ୍ ହଉଥିଲା, ଆର୍ ମୋବାଇଲରେ ଚାର୍ଜ ବି ନି ଥେ। ଆର୍ ଏଟା ଖାଲି ତୁଡ଼ା ହେଲା ହେଇଥିବା। ଇନ ଗେଟ୍ ବନବା, ଇ ଗେଟ୍ କ୍ଲୋଜ୍। କାଣା ପାର୍ଟନର, କେନ୍ତା ଭଲ୍ କେ? ଏଟା ମିସ୍ତ୍ରୀ ଦେଖ, ଦୁଇଟା ପଲେଇଛନ୍। ଆର୍ ଦେଖ ଗାଇସ୍, ଏଟା ଆମର କାମ କରବାର ଜାଗା। ମସଲା ବି ଦେଖ ମିଲେଇ ସାରଲୁ ନ। ଆର୍ ଇଆଡ଼େ ଉମା ତାର ଗୀତ ବାଜୁଛେ। କାମ କଲା ଟାଇମରେ ଉମା ତାର ଗୀତ ବାଜୁଛେ ବୋଲେ ତ ଜାଣିଛ, ପୁରା ଦିଲ ଖୁସି ହେଇଯିବ। ଆର୍ ଇଆଡ଼େ ଦେଖ, ମୋର ପାର୍ଟନର ବସିଛନ୍। ମସଲା ମସଲି ମିଲେଇ ଦେଲୁ, ବସିଛୁ। କାଏଁ ଯେ ବେଲେ ଦେଖ, ସିଆଡ଼େ କାମ ଚାଲିଛେ, ଆଲବେଷ୍ଟର ଲଗେଇଛନ୍, ଦେଖେଇ ଦେଇ ତାର। ଦେଖ, ଏଟା ଆଲବେଷ୍ଟର ଲଗାବାର କାମ ଚାଲିଛେ। ମିସ୍ତ୍ରୀ ଦୁଇଟା ଅଛନ୍ ଉପରେ, ଆର୍ ସିଷ୍ଟମ ଚାଲିଛେ। ଆର୍ ଆଲବେଷ୍ଟର ଲଗେଇ ସାରଲେ ଯେନ୍ ପଛଆଡ଼େ ଯେନ୍ ଦିବାଲ ନି ଅଛି କି, ଏଟା ପ୍ଲାଷ୍ଟର ମାରବାର ଅଛି। ତ ଆଜି ପ୍ଲାଷ୍ଟର କାମ ଅଛେ ଆର୍ ଆଲବେଷ୍ଟର ଲଗାବାର କାମ ଏକା। ଆରୁ ଇନ ଗେଟ୍ ଟେ ବସାବାର ଅଛେ, ହଁ। ଆର୍ ତମକେ ମାନକେ ଯଦି କାମରେ ମିସ୍ତ୍ରୀ ମୁସ୍ତ୍ରା ଦରକାର ଅଛେ ବୋଲେ ଏଇ ଦାଦାକେ କଣ୍ଟାକ୍ଟ କରବ ହେଲା। ନମ୍ବର ଦେଇଦେମା, ଟେନସନ୍ ନାଇଁ ନିଅ। ନମ୍ବର ଟିକେ କହିଦିଅ ଦା। ହଁ। ଦେଖ ଗାଇସ୍, ରାମଦା ପ୍ଲାଷ୍ଟର ମାରୁଛେ, ଆର୍ ନନ୍ଦୁ ପିଲା ମାଲ ଧରୁଛେ। ଆରେ ଆଜ୍ଞା, ଏଟା ଆମର ଇନର ମାଲିକ। ଦେଖ, ବନ୍ଧୁକ ମାରିଦେମି ବୋଲଛେ। କାଁ କରବ କହ? ଆର୍ ଦେଖ ଗାଇସ୍, ଏଟା ଖାଇବାର ଲାଗି ଆମେ ଧୁଇ ଧୁଆ ହେଇ ସାରନୁ, ଆର୍ ଏଛେନ୍ ଯାଉଛୁ ଖାଇମୁ। ଆର୍ ଦେଖ ଗାଇସ୍, ଖାଇବାର ଲାଗି ପଡଲୁ ନ। ଇଆଡ଼େ ଦେଖ, ମୋର୍ ପାର୍ଟନର ବସିଛନ୍, ଆର୍ ଇଆଡ଼େ ମିସ୍ତ୍ରୀ ମାନେ ସବୁ ଅଛନ୍। ଆର୍ କାଣା କରବ? ଦେଖ ଗାଇସ୍, ଖାଇ ସାରଲା ପରେ ଯାର ମାତେ ସେ ମୋବାଇଲ ଦେଖୁଛନ୍। ଦେଖ। ଆର୍ ଦୁଇଟା ନାଇଁ ଖାଇ ସାରବାର ଦେଖ। ହ୍ୟାଲୋ, ଗ୍ୟାସ ନାଇଁ କରନା। କାନ୍ଥ ଦା ମାରୁଛନ୍ ଦେଖ ପ୍ଲାଷ୍ଟର। ଖାଇ ଖୁଆ ସାରଲା ପରେ ଏଟା 3 ବାଜି ଗଲାନ। ଚାଲିଛେ କାମ, ଆର୍ ଇଆଡ଼େ ଦିବାଲ ଭାଙ୍ଗୁଛେ ଦେଖ। କାଏଁ ଯେ ବୋଲେ ବେଡରୁମ୍ ବନବା, ଏଟା କିଚେନ୍ ହେଇଗଲା ଆଜିଠାରୁ। ଆର୍ ଏଟା ଆମର ପାର୍ଟନର ଦେଖ ହସି ଦଉଛନ୍। ଆରୁ ଆମର କାମ ସରିଗଲା ଗାଇସ୍, ତ ଏଟା ଧୁଇ ଧୁଆ ହେନୁ, ଏଛେନ୍ ଛୁଟି କରିଦେନୁ, ଏଛେନ୍ ଘର୍ ଯିମା। ତ ଆଜିର ଭିଡିଓ ଏତେ ଏକା ଥିଲା। ଭିଡିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ କରବ ଆର୍ ସବସ୍କ୍ରାଇବ୍ ବି କରି ପକାବ। ମୋର୍ ମାର୍ସା ଥାରେ ହେନ୍ତା ବୋଲି କହୁଛନ୍, କହିଦିଅ। ଆଜ୍ଞା ନମସ୍କାର। ହଁ।